ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର ଗୋଟେ ମିନି ବ୍ଲଗ୍‌କେ। ତ ଆମେ ଇଟା ବାହାରି ଯାଇଥିସୁନ ଶିବରାତ୍ରି ଥିସି ବୋଲି ମନ୍ଦିର ଯିବାର୍ ଲାଗି। ତ ଆପଣମାନେ କେନ୍ କେନ୍ ମନ୍ଦିର ଯାଇଛନ୍ ଯେ କମେଣ୍ଟ କରିକରି ଥରେ ସିଓର ଜଣାବେ। ତ ଆମେ ଇଟା ମନ୍ଦିରକେ ପହଞ୍ଚି ଯାଇଥିସୁନ, ବାଟକେ ହେଇଯାଇଥିସୁନ। ତାରପରେ ଆମେ ଯାଇସୁଁ ଭିତରକେ। ଇଟା ମନ୍ଦିର ଭିତରକେ ଯିବାର୍ ଲାଗି ରାସ୍ତା ଏ, ଯେନ୍ଟା ଦେଇକରି ଆମେ ଯାଉଛୁଁ। ବାଟେ ବି ମସ୍ତ ଡେକୋରେସନ କରିଥିସନ୍। ଇନେ ଦେଖୁନ୍, ମୂର୍ତ୍ତି ମାନେ କେତେ ବଢିଆ ବଢିଆଟା ଆସିଛେ ଯେ। ଆଉ ଇନୁ ଗେଟ୍ ପାଖେ ବି ଲଗା ହେଇଛେ କେତେ ବଢିଆ। ତ ଆମେ ଯାଇଥିଲୁନ ଏଟା ମନ୍ଦିର ଭିତରକେ। ଦେଖୁନ୍, କେତେ ବଢିଆ ଡେକୋରେସନ ହେଇଥିଲା। ଆଉ ଶିବରାତ୍ରି ଦିନ ତ ସବୁ ଶିବ ଭଗବାନଙ୍କର ମନ୍ଦିର ମାନକେ ଏତେ ଭିଡ ଥିସନ୍ ଯେ କାଣା ଆଉ କହେମି। ତ ଇନୁ ସାଇଡ୍ ଆଡେ ନାମ ଯଜ୍ଞ ହେସି, ଯେନ୍ଥି ଲାଗି କି ଇଟା ବହୁତ ସୁନ୍ଦର ଭାବେ ଡେକୋରେସନ କରି ଦେଇଥିସନ୍ ନ। ତ ଏଡେ ବଡ ଲମ୍ବା ଲାଇନରେ ତ ଠିଆ ହେଇ ହେଇ ଅଥା ହେଇଯିବେ, ଫିର ବି ଭଗବାନଙ୍କର ଦର୍ଶନ ପାଇବାର୍ କେ ହେଲେ ଲାଇନରେ ତ ଲାଗବାର୍ କେ ପଡବା। ତ ଆମେ ଲାଇନରେ ଲାଗିକିରି ଦର୍ଶନ ଦୁର୍ଶନା କରିକିରି ବ୍ୟାକ୍ ସାଇଡରେ ବାହାରି ଯାଇଥିଲୁନ। ତ ମନ୍ଦିର ବ୍ୟାକ୍ ସାଇଡରେ ବି ଦେଖୁନ୍, କେତେ ଭିଡ ଅଛନ୍ ଯେ। ତ ଇ ମନ୍ଦିର କେନ୍ ମନ୍ଦିର ଏ, ଯେନ୍ ମାନେ ଯାଇଛନ୍ କମେଣ୍ଟ କରବେ। ଆଉ ଆଜିର ଭିଡିଓ ଯଦି ଭଲ ଲାଗୁଛେ, ଲାଇକ୍, ସେୟାର, କମେଣ୍ଟ କରବାର୍ କେ ନା ଭୁଲବେ। ବାଏ।